ନମସ୍କାର, ମୋର୍ ନାଁ ପିଣ୍ଟୁ, ସ୍ୱାଗତ ଆପଣଙ୍କୁ ଗୋଟେ ନୂଆ ଭିଡ଼ିଓରେ। ତ ଆଜ୍ଞା ମାନେ, ଆପଣମାନେ ଜାଣିଥିବେ ସୁଭଦ୍ରା ଯୋଜନାର ଭେରିଫିକେସନ୍ ବିଷୟରେ ଆପଣଙ୍କୁ ମୁଇଁ ବହୁତ ସାରା ଭିଡ଼ିଓ ବି ଦେଇ ସାରିଛେଁ। ତ ଆଜିର ଭିଡ଼ିଓରେ ଆମେ ଦେଖମା ଯେ ଆଗାମୀର ଯେନ୍ ଆମର ରାକ୍ଷୀ ପୂର୍ଣ୍ଣିମାରେ ଯେନ୍ଟା କି ସୁଭଦ୍ରା ଯୋଜନା ମିଲବା ଲାଗି ଯାଉଛେ, ସେଟା କେନ୍ କେନ୍ ମାନକେ ମିଲବା ଆଉ ଆପଣମାନେ କେନ୍ କେନ୍ ଡକୁମେଣ୍ଟକେ ଆପଣମାନେ ଠିକ୍ କରିଥିବାର କଥା, ଠିକ୍ ଅଛେ। ପହେଲା କଥା ତ ମୁଇଁ ଆପଣଙ୍କୁ କହେମି ଯେ ଯେତେ ବି ଆମର ସୁଭଦ୍ରା ଯୋଜନାରେ ଆପ୍ଲିକେସନ୍ ଯେନ୍ ଆପ୍ଲାଏ କରାହେଇଛେ ଅନଲାଇନରେ ହଉ, ଠିକ୍ ଅଛେ, ତ ଆପଣମାନଙ୍କର ଯଦି ରିଜେକ୍ଟ ହେଇଯାଇଛେ କିମ୍ବା ଆପଣଙ୍କର NPCI fail ହେଇଯାଇଛେ ବେଲେ ସେଟାକେ ଠିକ୍ କରିପାରବେ କେଁ? ଆଉ ଯାହାରଟା ବି ରିଜେକ୍ଟ ହେଇଯାଇଛେ ସେଟା ବି କିଛି ସମାଧାନ ହେଇପାରବା କେଁ? ତ ସେ ବିଷୟରେ କିଛି ମୁଇଁ ଆପଣଙ୍କୁ କହେବାର୍ ଲାଗି ଯାଉଛେଁ, ସେଥିର୍ଲାଗି ଆପଣମାନେ ଭିଡ଼ିଓକେ ଧ୍ୟାନପୂର୍ବକ ଦେଖିଦଉନ୍, ଠିକ୍ ଅଛେ। ଆର୍ ଯଦି ବି କିଛି ବି କ୍ୱେଶ୍ଚିନ୍ କିମ୍ବା ଏନି ଡାଉଟ୍ ଅଛି, ନିହାତି କମେଣ୍ଟ ସେକ୍ସନରେ କମେଣ୍ଟ କରିବେ। ଭିଡ଼ିଓକେ ଲାଇକ୍ କରୁନ୍, ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍, ପାଖେ ଥିବାର ଘଣ୍ଟି ଚିହ୍ନ ଦାବିକରି ଅଲ୍ ବଟନ୍ ସିଲେକ୍ଟ କରୁନ୍, ଠିକ୍ ଅଛେ। ତ ଦେଖୁନ୍ ଆଜ୍ଞା ମାନେ, ଇଥିର ଯେନ୍ଟା କି ଏଲିଜିବିଲିଟି କ୍ରାଇଟେରିଆ ଅଛେ, ଆଉ ଆପ୍ଲିକେସନ୍ ଯେନ୍ଟା କି ଆପଣମାନେ ଯେନ୍ଟା କି ଆପ୍ଲାଏ କରବେ, ସେଥିର ବି କିଛି ଗାଇଡ଼ଲାଇନ୍ ବି ଅଛେ। ଇଟା ସମସ୍ତେ ଜାଣି ସାରିଛନ୍, ଠିକ୍ ଅଛେ। ସେ ବିଷୟରେ ମୁଇଁ କିଛି କହେବାର୍ ଲାଗି ନାଇଁ ଚାହେଁ। କିନ୍ତୁ ଆଜ୍ଞା ମାନେ, ଆପଣମାନଙ୍କର ଯଦି ରିଜେକ୍ଟ ହେଇଯାଇଛେ, 5 ମୋର୍ ଦେନ୍ 1.5 ଏକର ଜମି ହେଇଗଲା, କିମ୍ବା ଯେନ୍ଟା କି ଯାହାର ବି ଗଭର୍ନମେଣ୍ଟ ଏମ୍ପ୍ଲୟ ଦେଖଉଛେ, ୟା ତ ଯେନ୍ମାନେ ବି ଯେନ୍ଟା କି ଗ୍ରିଭେନ୍ସ ଆପ୍ଲାଏ କରିଦେଇଛନ୍, ସେମାନଙ୍କରଟା ଏବେ ପତେ ବି ଆପ୍ରୁଭ୍ ନି ହେବାର୍। ଆଉ ଯେନ୍ମାନେ ବି ଯଦି କରିଦେଇଛନ୍, ସେମାନେ ଷ୍ଟାଟସ୍ ଚେକ୍ କରବାର୍ ଲାଗି ଚାହୁଁଛନ୍ ବେଲେ ଇ ଜାଗାରେ କ୍ଲିକ୍ କରିପାରବେ, ଠିକ୍ ଅଛେ। ଇନ ଆଧାର ନମ୍ବର ପକାବେ, କ୍ୟାପଚା କୋଡ଼୍ ତ ଆସବାର୍ ନାଇଁ, ସର୍ଭର ଇସ୍ୟୁ ଅଛେ ବୋଧେ। ଆଉ ଇ ଜାଗାନେ ଯେନ୍ଟା କି I have read ଠାନେ କ୍ଲିକ୍ କରିକରି ଲଗ୍ଇନ୍ ବଟନ୍ ଠାନେ କ୍ଲିକ୍ କରବେ, ଠିକ୍ ଅଛେ। ଏତ୍କି କଲା ପରେ ଆପଣମାନେ ଯେନ୍ଟା କି ଲଗ୍ଇନ୍ ହେଇଯିବେ ସୁଭଦ୍ରା ଯୋଜନାର, ଆପଣଙ୍କର ଯେନ୍ ବି ଗ୍ରିଭେନ୍ସ କମ୍ପ୍ଲେନ୍ କରିଛନ୍, ଠିକ୍ ଅଛେ। ଆଉ ଯଦି ଆପଣମାନେ ଜାଣିଥିବେ, ଆମେ ଯେତେବେଲେ ବି ଲିଷ୍ଟଟା ଚେକ୍ କରୁଛୁଁ, ଇନ ବେନିଫିସିଆରୀ ଲିଷ୍ଟ ଅଛେ, ଠିକ୍ ଅଛେ। ତ ବେନିଫିସିଆରୀ ଲିଷ୍ଟରେ କାଣା ହଉଛେ ନା, ଗୁଟେ ଡ୍ରାଫ୍ଟ ଲିଷ୍ଟ ବାହାରୁଛେ ଆଉ ଗୁଟେ ଯେନ୍ଟା କି ଫାଇନାଲ୍ ଲିଷ୍ଟ ବାହାରୁଛେ। ଇଟା ଆପଣମାନେ ଭଲସେ ଟିକେ ଧ୍ୟାନ ଦେଉନ୍। ଇନ ଦେଖିପାରୁଥିବେ, ଇ ଜାଗାନେ ଅଛେ କାଣା ନା ପ୍ରୋଭିଜନାଲ୍ ବେନିଫିସିଆରୀ ଲିଷ୍ଟ, ଠିକ୍ ଅଛେ। ଇତାର ଅର୍ଥାତ୍ କାଣା ହଉଛେ, ଆମେ ଯେନ୍ଟା କି ମୁଇଁ ଓଡ଼ିଆରେ ଆପଣଙ୍କୁ କରିଦେଉଛେଁ, ଯେନ୍ଥିରେ କି ଆପଣମାନେ ଜାଣବାର୍ ଲାଗି ସୁବିଧା ହେବା। ଦେଖିପାରୁଥିବେ, ଅସ୍ଥାୟୀ ହିତାଧିକାରୀ ତାଲିକା, ଠିକ୍ ଅଛେ। ଇତାର ଅର୍ଥାତ୍ କାଣା ନା, ଆପଣମାନେ ଯେନ୍ ବି ସୁଭଦ୍ରା ଯୋଜନା ଆପ୍ଲିକେସନ୍ ମାନେ ଆପ୍ଲାଏ କରିଛନ୍ ଅନଲାଇନଟା, ଠିକ୍ ଅଛେ, ଆପଣମାନେ ସବୁ ପହେଲା ଯେନ୍ଟା କି ଆପଣଙ୍କର ଜିଲ୍ଲାକେ ଇନ ଭରବେ, ଠିକ୍ ଅଛେ। ତ ଆପଣଙ୍କର ଯେନ୍ ବି ଜିଲ୍ଲା ଅଛେ, ସେ ଜିଲ୍ଲାକେ ଭରି ପାରବେ, ଠିକ୍ ଅଛେ। ଇ ଜାଗାରେ ମୁଇଁ ବରଗଡ଼ ପକେଇଦେଲି, ଠିକ୍ ଅଛେ। ତାପରେ ବ୍ଲକ୍ କିମ୍ବା ULB, ଠିକ୍ ଅଛେ। ULB ବେଲେ ଆପଣଙ୍କର ଯେନ୍ଟା କି ଟାଉନ୍ ଏରିଆ କହୁଛୁଁ, ଆଉ ବ୍ଲକ୍ ଯେନ୍ଟା କି ଆମର ଯେନ୍ଟା କି ବ୍ଲକ୍ ଏରିଆକେ ବି କହୁଛୁଁ, ଠିକ୍ ଅଛେ। ତ ଇ ଜାଗାରେ ମୁଇଁ କେନ୍ସି ବି ଗୁଟେ ମାନେ ପାଇକମାଲ ପକେଇଦେଲି, ଠିକ୍ ଅଛେ। ତାପରେ ଯେନ୍ଟା କି GP ବା ୱାର୍ଡ଼ ନମ୍ବର କହୁଛେ, ତ ଆମେ ଗୁଟେ କେନ୍ସି ବି ପଞ୍ଚାୟତକେ ନେଇଯିମା। ଇ ଜାଗାରେ ଯେନ୍ ଦେଖନ୍ତୁ ଲେଖା ହେଇଛେ, ଇନ ଯେତେବେଲେ ଆପଣମାନେ କ୍ଲିକ୍ କରବେ, ଦେଖୁନ୍ ଆଜ୍ଞା ମାନେ, ଇଥିରେ ବି କିଛିଟା ଲିଷ୍ଟ ଅଛେ, ଠିକ୍ ଅଛେ। ଇ ଭିତରେ ବି କିଛି ଜଣଙ୍କର ଲିଷ୍ଟ ଅଛେ, ଯେନ୍ଟା କି PDFରେ କ୍ଲିକ୍ କରିବେ ବେଲେ ଆପଣଙ୍କର ଓପନ୍ ହେଇଯିବା। କିନ୍ତୁ ଆଜ୍ଞା ମାନେ, ଜାଣିଥିବେ ଗୁଟେ କଥା, ଇଟା ହଉଛେ ଯେନ୍ଟା କି ଡ୍ରାଫ୍ଟ ଲିଷ୍ଟ ବୋଲିକିରି କହିପାରମା। ଇ ଭିତରେ ଯଦି ଆପଣଙ୍କର ଲିଷ୍ଟଟା ଅଛେ ବେଲେ ଆପଣଙ୍କୁ ପଇସା ମିଲି ବି ପାରେ ଆଉ ନାଇଁ ବି ମିଲିପାରେ। ତ ଏତାର କିଛି ଆମର ପାଖେ ଗ୍ୟାରେଣ୍ଟି ନାଇଁନ, ଠିକ୍ ଅଛେ, ଓଡ଼ିଶା ଗଭର୍ନମେଣ୍ଟ କହେବାର ହିସାବେ। ତାର୍ ପଛେ ରହିଗଲା ଆର୍ ଗୁଟେ ଅଛେ ଫିଚରଟା କାଣା ନା ବେନିଫିସିଆରୀ ଲିଷ୍ଟ। ଇଟା କାଣା ନା, ଇଟା ହଉଛେ ଯେନ୍ ମାନେ ପୁରା କନଫର୍ମ, ପୁରା କେଭେ ବି ତାକର ସୁଭଦ୍ରା ଯୋଜନାରେ ପଇସାଟା ଫେଲ୍ ନି ହୁଏ, ହେଲା। ଇ ଲିଷ୍ଟରେ ଯଦି ଯାହାର ନାଁ ଅଛେ ବେଲେ ସେମାନେ କଣ୍ଟିନ୍ୟୁସଲି ପଇସା ପେଇ ଆସୁଥିବେ ଆଉ ସବୁଦିନେ ପେଇ ଚାଲିଥିବେ, ଠିକ୍ ଅଛେ। ଇଥିରେ ଯେନ୍ଟା କି ତାକର କିଛି ବି ମାନେ କଟି ନି ଯାଏ ନା କି ୟା ତ ପେମେଣ୍ଟ ବି ହୋଲ୍ଡ ହେଇ ନି ଯାଏ, ଠିକ୍ ଅଛେ। ଇ ଗୁଟେ ଜିନିଷଟା ଆପଣମାନେ ଜାଣି ରଖୁନ୍, ଠିକ୍ ଅଛେ। ଧ୍ୟାନ ଦେବେ, ଯେନ୍ଟା କି ଆପଣଙ୍କର ଅଛେ ଗୁଟେ କାଣା ନା ବେନିଫିସିଆରୀ ଲିଷ୍ଟ, ଆଉ ଗୁଟେ ଅଛେ ପ୍ରୋଭିଜନାଲ୍ ବେନିଫିସିଆରୀ ଲିଷ୍ଟ, ଠିକ୍ ଅଛେ। ତ ଇ ସବୁ କିଛି ଜିନିଷ୍ ମାନେ ଆପଣମାନେ ଜାଣିଥିବେ ବେଲେ ଆଗାମୀ ଦିନରେ ଯେନ୍ଟା କି ଆପଣଙ୍କୁ କିଛି ବି ଅସୁବିଧା ନାଇଁ ହୁଏ, ଆଉ ଯେନ୍ଟା କି ଆପଣମାନେ କ୍ଲିୟର୍ ହିସାବେ ଜାଣିପାରବେ, ଠିକ୍ ଅଛେ। ତ ଦେଖୁନ୍ ଆଜ୍ଞା ମାନେ, ଆର୍ ଗୁଟେ ଜିନିଷ୍ ଇନ ଆପଣଙ୍କୁ ମୁଇଁ କହେବାର୍ ଲାଗି ଚାହେମି, ପ୍ରାୟ ଯେତେ ବି ଆମର ସୁଭଦ୍ରା ଯୋଜନାରେ ଆପ୍ଲାଏ କରାହେଇଛେ ୱିଥ୍ CSCରୁ, ଠିକ୍ ଅଛେ, CSC କିମ୍ବା ଜନସେବା କେନ୍ଦ୍ର ବାଲେ ଏକା ହିଁ ଆପ୍ଲାଏ କରୁଛନ୍, ଠିକ୍ ଅଛେ। ତ ସେମାନଙ୍କର ନେ ଗୁଟେ ଲିଷ୍ଟ ଆସୁଛେ, ଯେନ୍ଟା କି e-KYC ହେଲା, ଯେନ୍ଟା କି ରି-KYC ବୋଲିକରି ଗୁଟେ ଲିଷ୍ଟ ଅଛେ। ଯାହାର ଯାହାର ବି ରି-KYC ଏବେ ପତେ ବି ପେଣ୍ଡିଂ ଅଛେ, ସେମାନେ ମାନେ KYC କରିଦଉନ୍। ଆଉ ଯେନ୍ ମାନଙ୍କର ବି DBT seeding ବା DBT link ନିନ, ସେ DBT link ବି ଆକ୍ଟିଭ୍ କରିଦଉନ୍। ଦେଖୁନ୍ ଆଜ୍ଞା ମାନେ, ଆପଣମାନଙ୍କର ବି ଯଦି ପୁରୁଣା ବ୍ୟାଙ୍କ ପାସବୁକ୍ ଖାତା ଅଛେ କିମ୍ବା ଆପଣଙ୍କର ପୁରୁଣା ଯଦି ଖାତା ଅଛେ ଆଉ ସେତିକି ଯାଇକରି ସେ ଖାତାରେ ଯଦି ଆପଣମାନେ DBT link କରି ନାଇଁ ପାରୁଛନ୍ କିମ୍ବା ଯଦି ଯାଇ ଯାଇକରି ହଇରାଣ ହେଇଯାଉଛନ୍ ବେଲେ ଆପଣମାନେ କାଣା କରିପାରବେ? ଗୁଟେ ନୂଆ ଆକାଉଣ୍ଟ ଗୁଟେ ଓପନ୍ କରିପାରବେ। ନୂଆ ଆକାଉଣ୍ଟ, ଯେକୌଣସି ବି ଗୁଟେ ଆକାଉଣ୍ଟ ଖୋଲି ପାରବେ, ଠିକ୍ ଅଛେ। ଯେନ୍ତା କି ଆମର ପୋଷ୍ଟ ଅଫିସର ଆକାଉଣ୍ଟ ଖୋଲିଲେ ବି ହେଇଯାଉଛେ, ଏୟାରଟେଲ୍ ପେମେଣ୍ଟ ଖୋଲିଲେ ବି ହଉଛେ, ଫିନୋ ପେମେଣ୍ଟ ଖୋଲିଲେ ବି ହେଇଯାଉଛେ। ତ ଯେକୌଣସି ଗୁଟେ ବ୍ୟାଙ୍କ ଆକାଉଣ୍ଟଟେ ଆପଣମାନେ ଖୋଲିକରି DBT link କରିଦଉନ୍। କାଁ ଯେ ନା ମୁଇଁ ଆପଣଙ୍କୁ କହୁଛେଁ, ତ ଯେନ୍ ଟାଇମ୍ରେ ଆପଣଙ୍କର ଯେନ୍ଟା କି ରାକ୍ଷୀ ପୁନି ଆସବା, ତ ସେ ଟାଇମ୍ରେ ଆଜ୍ଞା ମାନେ ସୁଭଦ୍ରା ଯୋଜନା ଯେତେବେଲେ ଛାଡ଼ାଯିବା, ତ ଦେଖୁନ୍ ଆଜ୍ଞା ମାନେ, 25 ତାରିଖ ପର୍ଯ୍ୟନ୍ତ ଇ ଭେରିଫିକେସନ୍ ଚାଲବା ବୋଲିକରି କୁହାଯାଉଛେ, ଠିକ୍ ଅଛେ। ତ ସରକାର କହେବାର ଅନୁସାରେ, ତ ସେ ଭିତରେ ଯଦି ଆମେ ଯଦି ଆମର କାଗଜ ପତ୍ରକେ ଠିକ୍ ନାଇଁ କର୍ମା ବେଲେ ପଇସା ପାଏମା କେଁ? ଆଉ ଯେତେବେଲେ ପଇସା ଛାଡ଼ିଦେବେ ସରକାରଟା ଆଉ ଆପଣଙ୍କର ଆକାଉଣ୍ଟକେ ନାଇଁ ଆସ୍ଲା ବେଲେ ଆପଣମାନେ ଏକା ହିଁ ହଇରାଣ ହେବେ, ଠିକ୍ ଅଛେ। ତ ଏଇସବୁ କିଛି କାମ ମାନେ ସାରି ଦେଇଥୁନ୍ ଆଜ୍ଞାମାନେ, ଯେନ୍ଟାକି ମୁଇଁ ଆପଣଙ୍କୁ ଅନୁରୋଧ କରୁଛେଁ, ଓଡ଼ିଶା ଗଭର୍ଣ୍ଣମେଣ୍ଟକେ ବି ଆମେ କହେମା, ଯେନ୍ଟାକି ଇ ସବୁ କିଛି ମାନେ ନାଇଁ ହେବାର କଥା, ଯେହେତୁ ବହୁତ ସାରା ଯେନ୍ଟାକି ବେନିଫିସିଆରୀ ମାନେ ଅଛନ୍, ଯେନ୍ଟାକି ସୁଭଦ୍ରା ଯୋଜନାରେ ଏବେ ବି ବାଦ୍ ପଡ଼ିଛନ୍, ଠିକ୍ ଅଛେ। ଲକ୍ଷ ଲକ୍ଷ ଅଛନ୍ ଆଜ୍ଞାମାନେ। ଆପଣମାନେ ଦେଖବେ ବେଲେ ଲିଷ୍ଟକେ ଆପଣମାନେ ନିଜେ ବି କହେବେ କି ଏନ୍ତା ହିଁ କେନ୍ତା କରି ଅଛେ ବୋଲିକରି, ଠିକ୍ ଅଛେ। ତ ବହୁତ ସାରା ଲିଷ୍ଟ ଅଛେ, ସେ ବିଷୟରେ ମୁଇଁ କିଛି ନି କହେନ। ପହେଲା ତ ଆପଣଙ୍କର ଯେନ୍ଟାକି ସୁଭଦ୍ରା ଆପ୍ଲିକେସନ୍ ଚେକ୍ କରୁନ୍, ଆପଣଙ୍କର ଷ୍ଟାଟସ୍ରେ କାଣା ଶୋ କରୁଛେ, ଏପ୍ରୁଭ୍ ଅଛେ କି ଅଣ୍ଡର ପ୍ରୋସେସ୍ ଅଛେ। ଆଉ ଯଦି ବି ପୁରୁଣା କିସ୍ତି ରହିଯାଇଛେ ବେଲେ ସେ କିସ୍ତି ବି ଆପଣମାନେ ଦେଖବେ, ଆଉ ଯଦି ବି କିସ୍ତି ଆପଣମାନେ ପାଇ ନି ପାରୁଛନ୍ ବେଲେ ସେ ସବୁ କିଛି ବି ହିସାବ କିତାବ କରି ପକାବେ, ଠିକ୍ ଅଛେ। ଆର୍ ଗୁଟେ କଥା ହେଲା, ଡିବିଟି ଲିଙ୍କ୍ ବି ଆପଣମାନେ ଚେକ୍ ହିଁ କରିଦେଇଥୁନ୍ ଏକ୍ସଟ୍ରା ନୁହେଁ, ଠିକ୍ ଅଛେ। କାହିଁକି ମାନେ ମଝିରେ ମଝିରେ ବି ଡିବିଟି ଲିଙ୍କ୍ଟା କଟି ଯାଏସି, ଠିକ୍ ଅଛେ। ତ ଏଇ ସବୁ କିଛି ମାନେ ବି ଆପଣମାନେ ଧ୍ୟାନ ଦେବେ। ଯେତେବେଲେ ସରଲା ବେଲେ କଲା ଝୁଲ ଗଲେ କିଛି ନାଇଁ ଆଜ୍ଞାମାନେ, ସେଥିର୍ଲାଗି ମୁଇଁ ଆପଣଙ୍କୁ ଜଣେଇ ଦଉଛେ, ଠିକ୍ ଅଛେ। ଯେତେବେଲେ ଆମର ସବୁ କିଛି ସରିଯାଇଥିବା, ସେ ସମୟରେ ଗଲେ ଆମେ ଡିବିଟି ଲିଙ୍କ୍ କରି କିମ୍ବା ଆଧାର ଲିଙ୍କ୍ କରି ଗଲେ ପଇସା ପାଏମା କେଁ? ନାଇଁ ପାଇପାରୁ। ତ ସେଥିର୍ଲାଗି ଯେନ୍ଟାକି ଆପଣମାନେ ଇ ସବୁ କିଛି କାମ ମାନେ ସାରି ଦେଇଥୁନ୍, ଠିକ୍ ଅଛେ। ପ୍ରଥମ ହେଲା ଯେନ୍ଟାକି ଆପଣଙ୍କର ସୁଭଦ୍ରା ଆପ୍ଲିକେସନ୍ ଷ୍ଟାଟସ୍ ଚେକ୍ କରୁନ୍, ତାପରେ ସ୍ଥିତି ଯାଞ୍ଚ କରୁନ୍ ଆପଣଙ୍କର କାଣା ଅଛେ, ଆଉ ତାପରେ ଯେନ୍ଟାକି ଆପଣଙ୍କର ବ୍ୟାଙ୍କ ଆକାଉଣ୍ଟରେ ଯେନ୍ଟାକି ଲିଙ୍କ୍, ଯେନ୍ଟାକି ଡିବିଟି ଲିଙ୍କ୍ ଆକ୍ଟିଭ୍ ବୋଲିକରି କହୁଛୁଁ, ଜଣେ ଜଣଙ୍କଟା କାଣା ହେସି କି ଇନ୍ଆକ୍ଟିଭ୍ ବି ହେଇଯାଇଥିସି, ଠିକ୍ ଅଛେ। ଆର୍ ଗୁଟେ ରହେଲା, ଯେନ୍ମାନେ ବି ଯେନ୍ଟାକି ରିଜେକ୍ଟ ହେଇଯାଇଛନ୍ କିମ୍ବା କଟି ଯାଇଛନ୍ ନାଁରୁ, ସେମାନେ ଯେନ୍ଟାକି ଥରେ ଚେକ୍ କରୁନ୍, ଯେନ୍ଟାକି ଗ୍ରିଭେନ୍ସରେ ଯେନ୍ଟାକି ଏପ୍ରୁଭାଲ୍ ହେଇଛେ କି ପେଣ୍ଡିଂରେ ପଡ଼ିଛେ, ଇ ସବୁ କିଛି ମାନେ ଯଦି ଆପଣମାନେ ଏକା ନି ଚେକ୍ କରବେ, କିଏ ଚେକ୍ କରବା? ଦେଖୁନ୍ ଆଜ୍ଞା ମାନେ, ସରକାର ପୋର୍ଟାଲ୍ ବନେଇଛନ୍ ଆପଣମାନଙ୍କର ଲାଗି, ଠିକ୍ ଅଛେ। ଆଉ ଆପଣମାନେ ବି ଯଦି ଚେକ୍ ଏକା ନି କରବେ, ଆପଣମାନେ ଜାଣି ନି ପାରବେ ବେଲେ, ସେତେବେଲକେ ଆପଣମାନେ ଏକା ହିଁ ହଇରାଣରେ ପଡ଼ବେ, ଠିକ୍ ଅଛେ। ତ ଏଇ ସବୁ କିଛି ଜିନିଷ ମାନେ ସାରି ଦେଇଥୁନ୍, ଯେନ୍ଟାକି ମୁଇଁ ଆପଣଙ୍କୁ କହେଲି। ଆର୍ ବି ଯଦି ଇ ବିଷୟରେ ଯଦି କିଛି କ୍ୱେଶ୍ଚିନ୍ କିମ୍ବା ଏନି ଡାଉଟ୍ ଅଛେ, ନିହାତି କମେଣ୍ଟ ସେକ୍ସନରେ ଡିଏମ୍ କରୁନ୍, କମେଣ୍ଟ ଧୁରକୁଟା ତେଲ୍ କରୁନ୍, ଯେନ୍ଟା କମେଣ୍ଟ ବକ୍ସ ଖୋଲା ଅଛେ, ଠିକ୍ ଅଛେ। ତ ଏତାର ଉପରେ ଆମେ କିଛି କିଛି ଆଲୋଚନା କର୍ମା। ଆର୍ ବି ଯଦି କିଛି ପଚରାବାର ଲାଗି ଚାହୁଁଛନ୍ ବେଲେ ବି ପଚରି ପାରବେ, ଠିକ୍ ଅଛେ। ବହୁତ ବହୁତ ଧନ୍ୟବାଦ ଆଜ୍ଞା, ନମସ୍କାର, ଜୁହାର।